ଆଜ୍ଞା, ଆପଣଙ୍କ ନାଁଟା କୁହନ୍ତୁ। ସନ୍ତୋଷ ରାଉତ। ଆଚ୍ଛା, ଆପଣମାନେ ଆଜି ତହସିଲ ଅଫିସ ଆସିଥିଲେ, କାଣା ହେଇଥିଲା ଘଟଣା? ଆଜ୍ଞା, ଆମର୍ ଗ୍ରାମ ଜଙ୍ଗଲ ଯେନ୍ ଅଛେ, ସେ ଗ୍ରାମ ଜଙ୍ଗଲରେ ଜଣେ ଅଲଗା ବେଲୁଆମାଲର ଲୋକଟେ ଆସିକିରି ସେ ପୁରା କଟିଂ କରିଦେଇଛେ ପୁରା, ଆଉ ପଦା କରିଦେଇଛେ, ଆଉ ସେଟା ମାନେ ଜମି ବନେଇକିରି ମାନେ ସେ ଚାଷ୍ କରବାର୍ ଲାଗି ଚେଷ୍ଟା କରୁଛେ। ହେଲେ ଆମର୍ ଗ୍ରାମ ଜଙ୍ଗଲକେ ପୁରା ସେ ପୁରା ଇଏ କରିଦେଇଛେ ପୁରା, ବୋଇଲେ ସେଥିର୍ଲାଗି ଆମର୍ ଗାଁ ବାଲା ସବୁ ତହସିଲ ଅଫିସକେ ଆସିଛୁଁ। ତ କାଣା ଆପଣଙ୍କର ତହସିଲ ଅଫିସ ଆପଣ ଆସିଲେ, କାଣା କହିଲେ ତହସିଲ? ଆପଣ ତହସିଲଦାର ଭେଟିଲେ? ହଁ ଆଜ୍ଞା। କାଣା କହିଲେ ତହସିଲଦାର? ତହସିଲଦାର କହିଲେ ଆପଣ କାଣା କହିଲେ ତହସିଲଦାର, କାଣା ଆପଣଙ୍କର ଦାବି ରହିଲା? ଆମର୍ ଯେନ୍ ଗ୍ରାମ ଜଙ୍ଗଲଟା ଅଛି, ସେ ଗ୍ରାମ ଜଙ୍ଗଲଟା ଆମର୍ ଗାଁ ବାଲାକୁ ସେଟା ମାନେ ଆମେ ଜଙ୍ଗଲ ସୃଷ୍ଟି କରବାର୍ ଲାଗି ଆମେ ଚେଷ୍ଟା କରିଛୁଁ। କାଣା ଦାବି ରହିବା ଆପଣଙ୍କର? ଆମର୍ ସେ ଜାଗାଟା ଆମର୍ ଦାବି ରହେବା ଆଜ୍ଞା, ଗାଁ ବାଲାକର୍। ବୋଇଲେ କାଣା ଦାବି ରହେବା ଆପଣଙ୍କର? ଆମର୍ ସେ ଜାଗାଟା ଯେନ୍ ଅଛି, ସେ ଜାଗାଟା ଆମକୁ ଦେଇ ଦଉନ୍ ଯେ ସେଟା ଆମର୍ ଜଙ୍ଗଲ ସୃଷ୍ଟି କର୍ମୁ ଆମେ। ଏଟାକେ ନେଇକି ଆପଣ କାହାକେ ଅଭିଯୋଗ କରିଥିଲେ? ଆଗରୁ କେବେ କାହାକେ ଅଭିଯୋଗ କରିଥିଲେ? ହଁ ଆଜ୍ଞା, ତାକୁ ଅଭିଯୋଗ କରିଥିନୁ ଯେ ତୁଇ ଇ ଜାଗାଟା ନି କର ଏନ୍ତା ବୋଲିକିରି କହିଥିନୁ, କେତେ ତିନି ଥର ମନା କରିଛୁ। ରେଞ୍ଜରକେ କହିଥିନୁ, ଆପଣ ବି ନି ଶୁନଲେ କିଛି। ଆପଣଙ୍କ ନାଁଟା? ରୀତା ମୁଣ୍ଡା, ନକଟିପାଲି। କାଣା ହେଇଛେ ଆପଣଙ୍କ ଗାଁର ଅସୁବିଧା? ଆପଣ ଆଜି ତହସିଲ ଅଫିସ ଯାଇଥିଲେ? ବେଲୁଆମାଲର ଲୋକ୍ ଗୁଟେ ଆମର୍ ବର୍ଜମୁଣ୍ଡା ଆମର୍ ଗାଁ କମିଟିକେ ଢୁକି କରି ଜଙ୍ଗଲରା ସବୁ କାଟି ଦଉଛେ ଆଉ ଜମି ବନାବାର୍‌କେ ଚେଷ୍ଟା କରୁଛେ। ଆମେ ଦୁଇ ତିନ୍ ଥର୍ ମନା କଲୁ, ନି ମାନଲା, ଆଉ ଆମର୍ ଉପରକେ କେସ୍ କଲା। କେସ୍ କଲା ବେଲେ ଆମେ ତହସିଲ ଅଫିସକେ ଆସିଛୁଁ ଆଉ ତହସିଲ ଅଫିସନେ ଆପ୍ଲିକେସନ୍ ଦେଇଛୁଁ। କାଣା ଆପ୍ଲିକେସନ ଦେଇଛନ୍ ଆପଣ? ତହସିଲ ଅଫିସ କାଣା ଚାହୁଁଛନ୍ ଆପଣ? ତହସିଲ ଅଫିସରେ ଯଦି ସେମାନେ ଚାହେଁବେ ହେଲେ ଜଙ୍ଗଲ ଡିପାସଟା ହେଠାନ୍ଟା ଦେବେ ଆମକେ ବେଲେ ଆମେ ଗାଁ କମିଟିକେ ଦେବେ ବେଲେ ଆମେ କିଛି କରିପାରମୁ, ସେ ଜାଗାନେ ଜଙ୍ଗଲ ସୃଷ୍ଟି କରିପାରମୁ। ଆପଣମାନେ ଚାହୁଁଛନ୍ ଯେ ସେ ଜାଗାକେ ଜଙ୍ଗଲ କମିଟିକେ ଦେଲେ ଆପଣମାନେ ଜଙ୍ଗଲ ସୃଷ୍ଟି କରିବେ? ହଁ। ସେଟା କାହାର ଜାଗା ଏଟା? ସରକାରୀ ଜାଗା ଆଜ୍ଞା। ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ସୁରେନ୍ଦ୍ର ରାଉତ, ନକଟିପାଲି ଗ୍ରାମ। ଆଉ ଆମର୍ ଜଙ୍ଗଲ ଜମି କାଟି ଦଉଛେ, ଆଉ ସେ କାଟିକିରି ସରକାରୀ ଜମି ମାନେ ଆମର୍ ଯେନେ ଚଲିତ୍ ହଉଛୁଁ, ସେ ଚଲିତ୍ ଜାଗାକେ ଛତି ରୁଗୁଡ଼ା ହେନ୍ ଟେନ୍ କରି ଆମର୍ ଗାଁ ଯେନ୍ ମାସେ ଅନେକ ପ୍ରକାର ଚଲୁଛୁଁ, ସେ ଜାଗାରେ ଇଏ ଆଉ ଯେତେ ମନା କଲେ ବି ମାନବାର୍ ନି। ଫରେଷ୍ଟ କେସ୍ ଦୁଇ ତିନି ଥର ହେଲାନ, ଜଙ୍ଗଲ କମିଟି ବି ଅଛେ ଆମର୍ ଗାଁରେ। ତାପରେ ସେଥିର୍ ଲାଗି ଏ କହେଲା ବଲକେ ସେ ମାର୍ ଧର୍ ଉପରକେ ଉଠି ଆସୁଛେ, ଡରେଇ ଦଉଛେ ଆଉ ଥାନା କେସ୍ ବି କରି ପାରିଛେ। ତାପରେ ଯେତେବଲେ ବି ତାକେ ବୁଝାମନା କଲେ ବି ବୁଝବାର୍ ନି। ଆଉ ସେ ବେଲୁଆମାଲ ଗ୍ରାମର ଲୋକ୍, ସେ ତାର୍ ବାପା ଜମି କରିଥିଲା କି ନି କରିଥିଲା ଆମେ ଜାନିନି। ସେ ଜାନଲା ତ ଆମର୍ ଗାଁ ନେକେ ବୁଝିକିରି ସେ ତାର୍ ରଏତି ହଉ କି ବା ପଟା ହଉ, ସେ କାଟିକିରି ଗାଁ ବାଲାକେ ବୁଝିକିରି କରତା କେନି। ଗାଁ ବାଲାକୁ ସେଟା ମନା କଲା ବଲକେ ଗାଁ ବାଲାକେ ସେ ବୁଡ଼ିଆ ଟଙ୍ଗେର୍ ହତିଆର୍ ଅନେକ ଧନ୍ଦା କରୁଛେ। ଆଉ ଜଙ୍ଗଲ କାଟି ଦଉଛେ ଆଉ ପଲେଇ ଯାଉଛେ। କେତେବେଲେ କାଟୁଛେ ଦେଖି ନି ପାରବାର୍। ଆଉ ହଲ୍ ଧରଲା ବଲେ ତାକେ ଦେଖୁଛୁଁ। ହେଲେ ଇଥର ହଲ୍ ତାକେ ପଠେଇଦେଲୁ ମନା କରିକିରି, ମନା କରି ପଠାଲୁ ବୋଲେ ସେ ଥାନା କେସ୍ କରିଛେ। ସେ ଥାନା କେସ୍‌ରେ ଆଜି ଆମେ ତହସିଲଦାର ଅଫିସକେ ଗୁହାରି କରି ଆସିଛୁଁ। କାଣା ଗୁହାରି କରିବେ ତହସିଲଦାରକେ ଆପଣ? ଆମେ ଆପ୍ଲିକେସନଟେ ଦେଇଛୁଁ ଆମର୍ ଗ୍ରାମ୍ୟ ଜଙ୍ଗଲ ଲାଗି ଆମକୁ ଡେମାର୍କେସନଟେ କରିକିରି କିବା ଦେଖିକିରି ଇନକ୍ୱାରି କରିକିରି ଛାଡ଼ିଦେବେ ହେଲେ ଆମେ ଚିରପକୃତି ଆମେ ଛୁଆ କୁଟୁମ୍ ଦେଖିକିରି ଗଛ ରୋପଣ ବି କର୍ମୁ। ଆମର୍ ଜଙ୍ଗଲ କମିଟିର ଏଟା ଆମେ ବୈଠକ ବସିକିରି କଥାବାର୍ତ୍ତା କରିକିରି ଆମେ ରେଡ଼ି ହେଇକିରି ଅଛୁଁ। ଆଉ ଆଜି ତହସିଲଦାର ଅଫିସକେ ଆସିଛୁଁ, ଫରେଷ୍ଟ ଅଫିସକେ ବି ଦେଇଛୁଁ।